ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆଉ ସବୁ କେନ୍ତା କେନ୍ତା, ସବୁ ବନେ ବନେ ତ? ତ ମୁଇଁ ଆଜି ଅଛେଁ ସମଲେଇ ମନ୍ଦିରରେ, କିନ୍ତୁ ଟିକେ ୱେଟ୍, ସମଲେଇ ମନ୍ଦିର ସମ୍ବଲପୁରର ନାଇଁ, ସମଲେଇ ମନ୍ଦିର ବନ୍ଧବାହାଲର। ତ କିଏ କିଏ ଦେଖିଛନ୍? ଯଦି ନାଇଁ ଦେଖି ବେଲେ ବି ଆପଣମାନେ ମିସ୍ ନାଇଁ କରି, ଏବେ ମୁଇଁ ଆପଣଙ୍କୁ ଦେଖଉଛେଁ। ମୁଇଁ ଆଉ ମା ଆସିଛୁଁ ଆଜି ସମଲେଇ ମନ୍ଦିର ବନ୍ଧବାହାଲ ନବରାତ୍ରର ପୂଜା ଲାଗି। ଇନିର୍ ବି ମନ୍ଦିରଟା ବହୁତ ବଡ଼ ଅଛେ, ବହୁତ ବଡ଼ ଏରିଆରେ ଅଛେ। ଇ ସିଢ଼ି ମାନେ ତ ନି ଥାଇ ଏଛେନ୍ ଏଛେନ୍ ହିଁ ବନିଛେ ବୋଧେ। ଆଗକେ ଚାଲୁନ୍, ଦେଖମା ଆଉ କାଣା କାଣା ଅଛେ ଯେ। ସାମନାରେ ଢୁକଲା ବେଲେ ଇନ ଗୁଟେ ଗଣେଶ ଭଗବାନଙ୍କର ମୂର୍ତ୍ତି ଅଛେ। ଚାଲୁନ୍ ଭିତରକେ ଯିମା, ମାକେ ଦେଖମା, ମାର ପୂଜା କର୍ମା। ଇଟା ଦେଖୁନ୍, ଇନ ବି ପୂଜା ଚାଲିଛେ। ଇନ ମା ଦୁର୍ଗାଙ୍କର ଫଟୋରେ ପୂଜା କରୁଛନ୍। ଆଗାଡ଼େ ଅଛନ୍ ମା ସମଲେଇ। କେତେ ପ୍ରକାରର ବଜା ଅଛେ ଦେଖୁନ୍। ଇନ ବି ଆରତି ଟାଇମରେ ବହୁତ ଭିଡ଼ ହେସନ୍। ଆସିକିନା ଦେଖାମି ମୁଇଁ ଆପଣଙ୍କୁ। ଆଉ ଆମର୍ ସମଲେଇ ମାଙ୍କର ଆରତିରେ ବଜା ହିଁ ଏନ୍ତା ବାଜସି ଯେ ସଭେ ଝୁମି ଯାଏସନ୍। କାଏଁ ବୋଲୁଛନ୍? ଆଏ ତ? ଇନ ସାଇଡରେ ନବରାତ୍ରର ନଅଟା ଦେବୀଙ୍କର ବି ପୂଜା ହେସି, ନଅଟା ଦେବୀଙ୍କର ଇଟା ମୂର୍ତ୍ତି ଅଛେ। ଆଉ ଇ ବଢ଼େଟେ ଫିଲ୍ଡରେ ଜୟ ମା ସମଲେଇ ଲେଖା ହେଇଛେ। ଇ ସାଇଡରେ ବହୁତ ସାରା ପ୍ରୋଗ୍ରାମ ବି ହେସି, ଅର୍କେଷ୍ଟ୍ରା ହେସି, ଆଉ କିଛି କିଛି ପ୍ରୋଗ୍ରାମ ବି ହେସି। ମନ୍ଦିରଟା ତ ବହୁତ ସୁନ୍ଦର ଅଛେ, ଆପଣମାନେ ବି ଜରୁର ଭିଜିଟ କରବେ। ମୋର ତ ପୂଜା ସରିଗଲା, ମୁଇଁ ଚାଲଲି। ଯଦି ଭିଡିଓଟା ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବେ। ବାଏ।